ମୁଇଁ କିଛି ନାଇଁ ନ। ଚାଉଳ ଟିକେ ବି ନାଇଁ ନ ରାନ୍ଧବା ଲାଗି। ସେ କାଣା ରାନ୍ଧୁଛେଟା ମୁଇଁ କେନ୍ତା କରି ଜାନମି? ନାଇଁ ନ ବେଲେ ଯା କାହା ଘରୁ ମାଗିଆ, ମତେ ନି କହନ। ମୁଇଁ କେନେ କେ ମାଗି ଯିବି ଗୋ? ତୁମର ପୁଅ ତ ଯାହା କମଉଛନ୍ ସବୁ ମଦ ପିଇକି ସାରି ଦଉଛନ୍। ତୁମତେ କିଛି ନାଇଁ ଦେବା। ମୋର୍ ପୁଅ କମଉଛେ, ସେ ଯାହା କରୁ, ତୋର୍ ବୁଆର କେଁ ଗଲା? ନାଇଁ ନ ବେଲେ ଯା ତୋର୍ ବୁଆ ଘରୁ ମାଗି ଆନବୁ ଯା, ମତେ ନାଇଁ କହ। ଗୁଟେ ତ ଝି ଜନମ କରବ, ତାର୍ ଉପରେ କଥା ବି କହବ। ମୋର୍ ବାପା କେତେ ପଇସା ଦେବେ ଗୋ? ବିହା କରି ଲାଖ ବାଡ଼ି କରିଥିଲେ ଯେ ଅବ୍ ତକ୍ ସୁଝି ନାଇଁ ସାରି। କେନୁ ଆନବେ ଯେ ଦେବେ? ତୋର୍ ବୁଆର ଯଦି ଧଡ଼ି ନାଇଁ ତେ କାଁ କରି ସିନେ କହୁତ, ତୁଇ ଆସିକିନା ମତେ କାଇଁ କରି ଗୁହାରି ହଉଛୁ? ଏକ ତ ଝି ଜନମ କରବୁ, ଉପର ସେ ଫିର କଥା ବି କହେବୁ। ଯା, ଯା। ବୁଆ ଗୋ, ଝି ଜନମ କରିକିରି କାଣା ଭୁଲ କଲି ମୁଇଁ? ଇମାନେ ମତେ କେତେ କଥା କହୁଛନ୍ ଯେ। କାଣା ରେ, ମୋର୍ ମା କେ କାଣା ଜବାବ ଦଉଛୁ? କାଣା ଜବାବ ଦେଲି ନାନୀ? ଝି ଜନମ କରି ପାପ ନାଇଁ କରିଛୁ, କାଣା କରିଛୁ? ଇ ମା ଝି ବସିକରି ଖାଉଥିବ ଯେ ମୋର୍ ଦାଦା ତୁମକୁ ପୁଷୁଥିବା? ଠିକ୍ କହୁଛୁ। ମତେ ବିହା କରିକିରି ଆନିଛୁ ଯେ ଫେର୍ ତୁମେ ମତେ ଭାତ ମୁଠେ ଖାଇ ନାଇଁ ଦେଇପାର। ବହୁତ ମୁହଁ ବଢିଗଲାନ ତୋର୍। ଯା, ଯା, କାମ କରବୁ ଯା, କାର୍ ଘରୁ ମାଗି ଆନବୁ ଯା, ରାନ୍ଧବୁ ଯା, କହ ନାଇଁ ଆମକୁ କିଛି। ଏଟା ତ ବେଦରକାର ହେ। ତୁଇ କାଁ କର? ଦେଖ ତ, ସଭେ ମତେ କେତେ କଥା କହୁଛନ୍ ଯେ, ମୁଇଁ କାଣା କରବି? ବା କାକି, ଇଟା କାଣା ଗୋ? ବହୁର ଉପରେ ସବୁବେଲେ ଅତ୍ୟାଚାର କରୁଛ। ତମେ ବି କାକା ଦେଖିକି ଇଟା ଚୁପ୍ ରହୁଛ ଯେ ଠିକ୍ ହଉଛେ, ହାଁ? ଇଟା ଘରର ବହୁ ଗୁଟେ, ସେ ଆଉ ଗୁଟେ ଘରୁ ଆସିଛେ, ଏନ୍ତା ତମେ ଅତ୍ୟାଚାର କରବ ତାର ଉପରେ ବୋଲେ କାଣା? ସେ ତାର ଘର ଦ୍ୱାର ଛାଡ଼ିକି ଆସିଛେ। ତ ଏଥିରୁ ଆମେ ଦେଖଲା ଯେ ଜାଣଲା କାଣା? ଦେଖୁନ୍, ଖାଲି ହଜବେଣ୍ଡ ଯଦି କି ସ୍ୱାମୀ ଆମର ଯଦି ବହୁ ମାନଙ୍କର ଉପରେ ଅତ୍ୟାଚାର କରୁଛେ, ସେଟା ଖାଲି ଘରେ ହିଂସା ନାଇଁ ହୁଏ। ଯଦି ଘରର କେହି, ସେ ନଣନ୍ଦ ହଉ କି ଶାଶୁ ହଉ କି ସେ ସ୍ୱାମୀର ତାର ଭାଇ, ତାର ଦିଅର ବି ହଉ, ଯିଏ ବି ଅତ୍ୟାଚାର କରୁଛେ, ସେଟା ଆମର ଘରେ ହିଂସାରେ ଯିବା। ଘରେ ହିଂସା ଖାଲି ପିଟା ମରା ନାଇଁ ହୁଏ। କଡ଼ା କଥା ଯଦି କହୁଛୁ ଆମେ ତାହାକୁ, ସେଟା ବି ଘରେ ହିଂସାରେ ଯିବା। ଯଦି ପିଲା ଛୁଆ ନାଇଁ ହବା, ତାକେ ଟଣ୍ଟ ମାରୁଛୁ ଆମେ। ପିଲା ଛୁଆ କହିଲା ପରେ ବିହା ହେଇକି ଆଇଲୁ, କାଣା କରୁଛୁ ସବୁଟା, ଆମର ଘର କେମିତି ବଢ଼ାବୁ? ଇ କଥାଟା ବି ଯଦି କହିଛ, ସେଟା ବି ଘରେ ହିଂସାରେ ଯିବା। ଆର୍ ଯିଏ ଘରେ ହିଂସା ଦେଖୁଛି, ସେ ତ ଯିଏ ସହୁଛେ, ସେ ଆଗ ଯାଇକି ଆମେ ଯେନେ କମ୍ପ୍ଲେନ କରିବା କଥା, ଆମର ସୁରକ୍ଷା ଅଧିକାରୀ ବୋଲି ସବୁ ଡିଷ୍ଟ୍ରିକ୍ଟରେ ଅଛନ୍ ଯେନେ, ତାଙ୍କୁ କହିବାକେ ପଡସି। ଆଉ ଯଦି ସେ ଯଦି ଘରେ ଡରିକି ରହୁଛେ, ସେ ଯଦି କହି ନାଇଁ ପାରବାର ଇ କଥାଟା, ତ ଆମେ ଯିଏ ଦେଖୁଛୁ, ଆମେ ତ ଜାନୁଛୁ ଗୁଟେ ଘରେ ବହୁ ଉପରେ ଅତ୍ୟାଚାର ହଉଛେ ବୋଲି, ଜାନୁଛୁ କି ନାଇଁ? ଜାନିପାରୁଛୁ ସମସ୍ତେ। ତ ଇ ଯେତେବେଲେ ଅତ୍ୟାଚାରଟା ହଉଛେ ଗୁଟେ ବହୁର ଉପରେ, ତ ସେ ଜାଗାରେ ଯଦି ଆମେ ଦେଖିକି ବି ସହୁଛୁ, ସେଟା ଅନ୍ୟାୟ। ଯଦି ଗୁଟେ ଘରେ ଯଦି ବହୁ ସୁରକ୍ଷା ନାଇଁ ରହେବା, ସେ ବାହାରେ କି ହିସାବେ ସୁରକ୍ଷାରେ ରହିପାରବା? କେନ୍ ରହିପାରବା? ନାଇଁ ରହିପାରବା। ତ ଯଦି ଆମେ ଗୁଟେ ଘରେ ଗୁଟେ ବହୁକେ, ଝିଅକେ, ଆମେ ନିଜର ଝିଅକେ ବି ସୁରକ୍ଷା ନାଇଁ ଦେଇପାରବା, କେନ୍ ହିସାବେ ବିଶ୍ୱାସ କରମା ଏତେ ବଡ ଦୁନିଆରେ ଯାଇକି ଆମେ ତାକେ ସୁରକ୍ଷା ଦେଇପାରମା ବୋଲି? ତ ଇନେ ଜାନଲା ଯେ ଘରେ ଖାଲି ସ୍ୱାମୀ ଯଦି ପିଟି ମାରିକି ଅତ୍ୟାଚାର କରୁଛେ, ସେଟା ଘରେ ହିଂସାରେ ନାଇଁ ଯାଏ। ଯଦି ଟଣ୍ଟ ମାରିକି କଥା କହୁଛୁ, ଖରାପ କଥା କହୁଛୁ, ଉଡ଼ା କୁଡ଼ା କରୁଛୁ, କି ଖାଲି ଝି ଜନମ ବି କରି କହୁଛୁ ବୋଇଲେ, ସେଟା ବି ଘରେ ହିଂସା ଥି ଯିବା। ତ ଆସୁନ୍ ଆଉ ଗୁଟେ ପ୍ଲେରେ ଜାନମା ଯେ ଆଉ କେନ୍ତି ହିସାବରେ ଘରେ ହିଂସା।